ଇଟା କୁବି ଅଛେ। ଆଉ ଇଟା ଧନିଆ ପତ୍ର ଅଛି। ଆଉ ଶାଗଟା ଟିକେ ଅଟବା, ତାପରେ ଇଟା ଶାଗ ବି ହେଇଯିବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସର ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ମୋର ଆଶା। ଆମେ ବହୁତ ବଢ଼ିଆ ସେ ଅଛୁ। ଆଉ ଆଜି ହେଇଗଲାନ 19 ଜାନୁଆରୀ, ଗୁରୁବାର, ଆଉ ଟାଇମ୍ ହେଇଗଲାନ 9:15 ହେଲାନ। ଆଉ ମୁଇଁ ଗାଧି ଗୁଧା କରି ରେଡ଼ି ପୁରା, ପୂଜା ପାଠ କରିକରି କପଡ଼ା ଲତା କାଚିଲି ଆଉ ଶୁଖେଇ ବି ସାରିଲିନ। ଆଉ ପେନ୍ ବି, ପେନ୍ ନି ଥାଇ ତ ପେନ୍ ଫେର୍ ଛିନଲି। ଆଉ ଏଇଟା ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେ। ଆଉ ନାସ୍ତାରେ ମୁଇଁ ସୁଜି ଉପମା କାଣା ଟିକେ ବନାମି ବୋଲଛେ, ଆଜ୍ଞା ଦୋସାଟେ ଆନମି ବୋଲୁଥିଲେ, ତ ହଁ କହିଲୁ, ଦୋସା ଆନବେ ଆଜ୍ଞା, ଖାଇବେ। ଆଉ ସୁଜି ଉପମା ଟିକେ ବନାମା। ତ ଚାଲୁନ୍, ଆଜିର ଦିନଟା କେନ୍ତା ବିତବା ଆପଣମାନଙ୍କର ସାଙ୍ଗେ ସେୟାର କର୍ମା, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ଆଉ ସବୁବେଲେ ଆମର ଫ୍ୟାମିଲି ସାଙ୍ଗେ ଯୁଡ଼ି ହେଇକରି ରହିଥାଉନ୍। ଆଉ ଇଟା ଆଜ୍ଞା ନାସ୍ତା ଆନିଥିଲେ ନ, ତ ବିରି ବରା, ସିଙ୍ଗଡ଼ା ଆଉ ଦେଶୀ ଭାଜଲା ଭୁଜା ଖାଉଛନ୍ ଆଉ ଗୁରସ୍ କରି ଆଉ ମିଠା ଚଟନି ଆନିଥିଲେ, ତ ଏଇଟା ଖାଉଛନ୍। ତାପରେ ଆଜ୍ଞା ବାହାରବେ। ହେଲା। ଚଷମା? ଏଇଠି ପୁଛି ଦେ। ଚଷମା ଲଗା ତ ଫଟୋରେ ଘିଚିବି। ଏନ ଠିଆ ହ। ଏନ ଠିଆ, ଏନ ଠିଆ। ହେଲା ବେଲେ ବି ଆମର ମଜା ମସ୍ତି ଚାଲିଛି। ଫଟୋ ଉଠାମି ଆନ ବୋଲୁଥିଲେ, ଆଜ୍ଞା ରକମ କରୁଥିଲେ ଦେଖୁନ୍। ଆଉ ତାପରେ ଏଇଟା ଗାଡ଼ି ବାହାର କଲେ ଆଜ୍ଞା, ଆଉ ଚାଲଲେ ଦେଖୁନ୍। ତାପରେ ଆମେ ଯାଉଁ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଲାନ 11 ବାଜିକରି 10 ମିନିଟ୍ ହେଲାନ। ଆଉ ଇହାଦିକା ହେମନ୍ତ ଆଉ ସୁମନ୍ତ ଭାଇ ଆସିଥିଲେ, ତ ପନିପରିବା ବି କିଛି ଆନି, କିଛି ବେଲେ କୁବି କୁବା ଟିକେ ଆନି ଦେଇଛନ୍। ତ ଦେଖୁନ୍, ଆଜି ରାନ୍ଧମା ଫ୍ରେଶ୍ ଫ୍ରେଶ୍ କୁବି ଶାଗ୍ ଆଉ କୁବି ଭଜା। ଫ୍ରେଣ୍ଡସ୍, ଆଜି ରାନ୍ଧମା କୁବି ଶାଗ୍ ଆଉ କୁବି ଭାଜମା। ତ ଫ୍ରେଶ୍ ଫ୍ରେଶ୍ କୁବି ଶାଗ୍ ଦେଖୁନ୍, ଇଟା କୁବି ଅଛେ, ଆଉ ଇଟା ଧନିଆ ପତ୍ର ଅଛି, ଆଉ ଧନିଆ ପତ୍ର, କାଣା କିରେ, ଜଲସେମି ଓ ପିଆଜ, ଆଉ ଇଆଡ଼େ ଅଛେ କଦଳୀ, କଦଳୀ ହୁଙ୍କା। ଦେଖୁନ୍, କରିଆରେ। ଏଇଟା ମା କିଛି ପରିବା ଆଉ ଫଲ୍ ପଠେଇ ଦେଇଥିଲେ, ଘରେ ପଚେଇଥିଲେ ତ କଦଳୀ, ତ ସେଟା ପଠେଇଥିଲେ, ଆଉ ଯେନ୍ ପରିବା ବି ବାହାରୁଛି ଘରେ ଏଟା ପଠେଇ ଦେଇଥିଲେ, ତ ମୁଇଁ ରଖିଦେସି ବଇଲେ। ଆଉ ବେଗ୍ରେ ଥିଲେ କାଣା ନ ୱେଷ୍ଟ ହେଇଯାଏସି, କେଚକେଚା ହେଇଯାଏସି ବି, ଦାଗ ଲାଗିଯାଏସି, ତ ଡାଲା ମାନଙ୍କୁ ରଖିଦେସି ବଇଲେ। ଆଉ ଏଇଟା କଦଳୀ ଦେଖି ଦେଖୁନ୍ କେନ୍ତା ଲାଗୁଛି ବଇଲେ, କଞ୍ଚା ଥିଲେ ଟିକେ କିନି ଆମ୍ବିଲ୍ ଲାଗ୍ସି, ନାହେଲେ ବହୁତ ବଢ଼ିଆ ଲାଗ୍ସି। ତ ଖାଉଥିନି ଏଇଟା, ତ ମିଠା ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। ଚମ୍ପା କଦେଲ୍। ଆଉ ଏଇଟା ବହୁତଟେ ଫଲସି ଇ କଦେଲଟା, ବହୁତ ପ୍ରାୟ ମାସେ 2 ମାସେ କିଣେ 50 ଖନ୍ ପୁରା। ତ ଏଇଟା ଖାଉଥିଲି ମୁଇଁ, ଦୁଇ ତିନିଟା ଖାଇଦେଲି ବାଲିକେ। ଆଉ ଇଟା ଶାଗ, ଇଟା ବାଲ୍ଟିରେ ମୁଇଁ ବୁତରେଇଥିଲି, ଆଉ ସଫା କରି ନି ଧୁଇଲେ ବି ଭଲ୍ ନି ଲାଗେ ନା ଛାନି ଛାନି, ତ ଦୁଇ ତିନି ବୁଲ୍ ଏନ୍ତା ଧୁଇଲି ଆଉ ପ୍ରେସର୍ କୁକର୍ରେ ସିଝାଲି, କାରଣ କୁବି ଶାଗଟା ବେଶୀ ଟାଇମ୍ ସିଝସି କି ନି କହୁନ୍। ଆଉ ଇଟା ଶିମ୍ବ ଆଉ ଆମର୍ ବାଇଗଣ ଦେଇକିରି ତାହାକେ ଭଲସେ ଚାର୍ ପାଞ୍ଚଟା ସିଟି ଦେଇଦେଲେ କୁକର୍ରେ 10 ମିନିଟ୍ ହେଇଯିବା, ନାଇହେଲେ କଢ଼େଇରେ ସିଝାଲେ ତ ଅଧା ଘଣ୍ଟା ଲାଗ୍ସି। ତ ଏଇଟା ଧୁଇ ଧୁଆ କରି ସବୁ କୁକର୍ରେ ବସେଇଦେବି। ଆଉ ଏଇଟା ଚାଉଲ୍ ଲଗେଇଛେ ସିଆଡ଼େ, ତାପରେ ବାଦାମ ବୁଦମା ବାଟ୍ମା, ତାପରେ ରନ୍ଧାବଢ଼ା କରିଦେମା ଆଉ କୁବି ଭାଜ୍ମି, ଶାଗ୍ ଆଉ କୁବି କର୍ମି ଆଉ ଭାତ୍ କର୍ମି, ବାସ୍ ଏତ୍କି ହିଁ ଏ। ଆଉ ଏଇଟା ପରିବା କାଟ୍ଲା ବେଲେ ଯେନ୍ ଜଗଡ଼ା ଜଗଡ଼ି ବାହାର୍ସି, ସବୁ ସଫାସୁଫି କରି ବଣ୍ଢେଇ କରି ଫିକି ଦଉଥିଲି। ଗଦା ହେଇଥିଲେ ଗଦା ହେଇଥିବା ନ କହି ବାଲ୍ଟିରେ ଜୁଗ୍ରି ଦେସି। ଆଉ ଜଗଡ଼ା ତ ନେଇ ଆସି ସେ ଗାଡ଼ି, NAC ବାଲେ ନେଇ ଆସନ୍, ଆଉ ବାହାର୍କେ ଫିକ୍ଲେ କହେସନ୍, ତ NAC ବାଲେକୁ ହିଁ ଦିଆହେସି। ତ ସବୁ ଦିନେକଟା ଷ୍ଟୋର୍ କରା ହେଇଥିସି, ଦିନେକର ଜଗଡ଼ା ଆରକ ଦିନେ ସକାଲୁ ଦିଆହେସି। ତାପରେ ଇଆଡ଼େ ଦେଖୁନ୍, ଏଟା କୁବି ଭଜା ବସାବାର୍ ଲାଗି କଢ଼େଇ ବସେଇଦେଲିନ, ଆଉ ସିମ୍ପଲ୍ ହିଁ ଭଜା ବନାମି, ତେଲ୍ ସୋର୍ଷ ଦେଇକିରି, ନୁନ୍ ଦେଇକିରି। ଆଉ ସେଟା କୁବି ଶାଗଟା ସିଝୁଛେ, ନି ସିଝିବାର୍ ତାଲ୍, ତ ଇଆଡ଼େ ଭଜା କରିଦେସି ବୋଲି ଭାବଲି, ଟାଇମ୍ କେନ୍ ୱେଷ୍ଟ କର୍ମା। କୁବି ଭଜା ବି ହେଇସାରିଥିଲାନ, ଆଉ ଏଇଟା କୁବି ଶାଗ୍ ରାନ୍ଧବାର୍ ଲାଗି ମୁଇଁ ମସଲା ବି କଷି ସାରିଦେଲିନ। ଆମର୍ ପାତଲ୍ଘଣ୍ଟା ଆଉ ମୁଗଫଲି ବେସାର୍ ଦେଇକରି ମସଲା ବି ହେଇଗଲାନ, ଢାପି ଦେଇଥିଲି ଟିକେ ସିଝବାର୍ ଲାଗି। ଆଉ ଏଇଟା ସିଝିଥିଲାନ ବି ପ୍ରେସର୍କେ ହିଟାଲି, ଆଉ ପ୍ରେସର୍ ଟିକେ ଥଣ୍ଡା ନି ହେଲେ ବି କେନ ହିଟସି, ତ ହିଟାଲି। ଆଉ ଏଇଟା କୁବି ଶାଗ୍ ଲଗବା ବି ଦେଖୁନ୍, ତ ରନ୍ଧାବଢ଼ା ବି ସରିଯିବା ଆମର୍ ଇହାଦେ। ତ ମସଲା ହେଇଗଲା କି କୁବି ଶାଗ୍କେ ଛାନି ଛାନି ଦେଇଦେମା, ଆଉ ଅଁଟି ଗଲେ ଫେନ୍ ହେଲା ଆମର୍ ଶାଗ୍ଟା ବି। ଆଉ ଏନ୍ତା ରାନ୍ଧିଲେ ଶାଗ୍ ବି ବହୁତ ଟେଷ୍ଟ ଲାଗ୍ସି। ଟାଇମ୍ ହେଇଗଲାନ 12:30, ଆଉ ରନ୍ଧାବଢ଼ା ବି ମୋର୍ ସରିଲାନ। ତ କୁବି ଭାଜି ଦେଇଛେ, କୁବି ଶାଗ୍ ରାନ୍ଧିଛେ ଆଉ ଶୁଖା ଭାତ କରିଛେ। ଆଜ୍ଞା ତ ଆଜି ଖାଇକରି ଆସ୍ବେ। ତ ଛତିଶଗଡ଼ ଯାଇଛନ୍ ଗୁଟେ ପ୍ରୋଗ୍ରାମ୍, ମାନେ ସୁଟିଂ କରି ଯାଇଛନ୍ ଟିକେ। ଆଉ ସେ ତ ଖାଇକରି ଆସ୍ବେ, ତ ମୁଇଁ ମୋର୍ ଲାଗି ସର୍ଟକଟ୍ରେ ସବୁ କାମ କରିଦେସି। ତ କୁବି ଶାଗ୍, କୁବି ଭଜା, ଭାତ, ଆଜି ଲଞ୍ଚଟା ହେଇଯିବା। ଶାଗଟା ଟିକେ ଅଟବା, ତାପରେ ଏଇଟା ଶାଗ ବି ହେଇଯିବା। ମା ପଠେଇଥିଲେ ତ ଫ୍ରେଶ୍ ଫ୍ରେଶ୍ ଶାଗ ଟିକେ ରାନ୍ଧିସି। ଟାଇମ୍ ହେଲାନ କି 1:15 ହେଲାନ, ଆଉ ଲଞ୍ଚ ଲାଗି ମୁଇଁ ବସଲିନ। ଆଉ ଭାତ, କୁବି ଭଜା, ଶାଗ, ପିଆଜ ଆଉ ଲେମ୍ବୁ ଚଟକା ହବ ଟିକେ ଇହାଦେ। ଆଉ ଚାଲୁନ୍ ଖାଇଦେସି ଫେର୍, ତାପରେ ଆପଣମାନଙ୍କର ସାଙ୍ଗେ ଭେଟ ପଡୁଛେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇହାଦେ ଟାଇମ୍ ତ 7 ବାଜିଗଲାନ, ଥଣ୍ଡା ଥଣ୍ଡା ବି ବହୁତ ଲାଗୁଛେ। ଆଉ ଚାଲୁନ୍ ଆଜି ବନାମା କିନି ଚିଲି ପନିର ଟିକେ ବନାମା, ଆଉ ପରଟା ରୁଟି ଯେନ୍ଟା ବି ହଉ ବନାମା। ତ ଚାଲୁନ୍ ତିଆରି କର୍ମା ଚିଲି ପନିରର। ଆଉ ଆଜ୍ଞାକେ କର୍ନଫ୍ଲାୱାର ନି ଥାଇ ବୋଇଲେ ଆନବ, ଲେସୁନ୍ ଟିକେ କର୍ନଫ୍ଲାୱାର ଟିକେ ବୋଲୁଥିଲି। ତ ଫ୍ରେଣ୍ଡସ୍, ବର୍ତ୍ତମାନ ମୁଇଁ ରୁଟି ସେକିବି ଇହାଦେକା। ପରଟା ଦୁଇ ଚାରିଟା ବନାମି ଆଉ ରୁଟି ବନାମି। ତ ଏଇଟା ରୁଟି ଇହାଦେ ସେକମା ଚାଲ। ଆଉ ଏଇଟା ଦେଖୁନ୍, ପହେଲା ଆମେ ରୁଟିକେ ବନେଇ ଦେସି ଭାବଲି, ଆଜ୍ଞା କର୍ନଫ୍ଲାୱାର ଟିକେ ନି ଥାଇ ବୋଇଲେ ଆନିକରି ଆସ୍ବ ବୋଲି ଫୋନ୍ କଲି, ଆଉ ପନିର ଆର୍ କର୍ନଫ୍ଲାୱାର ଆନିକରି ଆସ୍ବେ ବୋଇଲେ ମୁଇଁ ରୁଟି ବନେଇ ଦେସି ଭାବଲି, ଆଉ ବେଶୀ ଲେଟ୍ ହେବା ପଛେ ବୋଲିକରି। ତ ଏଇଟା ରୁଟି ବନଉଛନ୍ ଦେଖୁନ୍, ଆଉ ରୁଟିଟା କେତେ ବଢ଼ିଆ ସେ ଫୁଲୁଛେ, ଜୁଏରେ ଟିକେ ଦେଖିଦେଲେ ଦେଖୁନ୍। ଆଉ ଏନ୍ତିକରି ହେଲେ ପୁଡ଼ା ରୁଟି ହିଁ ଭଲ୍ ଲାଗ୍ସି। ଆଉ ନାଇଁ ହେଲେ ତ ପରଟା ଆର୍ ପୁଡ଼ା ରୁଟି, ତେଲ୍ ଦେଇକରି ରୁଟି ଆମେ ବେଶୀ ଟାଇମ୍ ନି କରୁ। ଆଉ ଆଜିକା କିନି ଗାଜରର ପରଟା ଦୁଇଟା ବନାମା ବୋଲିକରି, ମୁଇଁ ଅଟା ଦେଇକରି ଗାଜରକେ ଚିଟକିଥିଲି, ତ ଗାଜରର ବି ବନାମା ଚାଲ। ଗାଜରର ପରଟା ବନାଲା ବେଲେ ମୁଇଁ କ୍ଲିପ୍ ମିସ୍ କରିଦେଲି, ଏଡ୍ କରି ନି ପାରିଲିନ, ବେଲେ ସୁଟିଂ କରି ନି ପାରିଲିନ ସେତେବେଲେ। ଆଉ ଏଇଟା ଚିଲି ପନିର କରବାର୍ ଲାଗି ଦେଖୁନ୍, ପିଆଜ, କ୍ୟାପ୍ସିକମ୍ ଆଉ ଲେସୁନ୍, ହରି ମିର୍ଚ ସବୁ ଏଇଟା ରଖିଛେ, କାଟିବି ସବୁ ଏକେସେ। ଆଉ ତାପରେ ପନିର ପୁନାର ବି କାଟିବି, ଆଉ ଏକେସେ ତିଆରି କରମି ବୋଲେ ସବୁ ଧରିକିରି ବସିଛେ, ଆଉ ସବୁକେ କାଟମା। ତ ଟିକେ ଟିକେ ବଡ଼ ବଡ଼ ସାଇଜ୍ ରଖଲେ ଭଲ୍ ଲାଗ୍ସି ଚିଲି ପନିରଟା। ତ ଏଇଟା କଟାକୁଟି ସବୁ କରୁଛେଁ ଦେଖୁନ୍। ଆପଣମାନେ କେନ୍ତା ବନାସନ୍ ଯେ ଆପଣମାନେ ବି ବତାବେ, ଆଉ ମୁଇଁ କେନ୍ତା ବନାସି ଯେ ସେଟା ବି କମେଣ୍ଟ ମାଧ୍ୟମରେ କହେବେ। ତ ବନାମା ଆଜି ପନିର ଚିଲି ହଉ କି ଚିଲି ପନିର ଯେନ୍ଟା କହେଲେ ଚଲସି। ଆଉ ଇଟା ଦେଖୁନ୍, ପନିରରେ ମୁଇଁ ନେଇକେ 3 ଚାମଚ ଦେଇଦେଇଛେ ଆମର୍ ଆରାରୁଟ୍ ପାଉଡର, ଆଉ 1 ଚାମଚ ହଲ୍ଦି, 1 ଚାମଚ ଲାଲ୍ ମିର୍ଚ ପାଉଡର, ଯେନ୍ଟା କି କଶ୍ମୀର ରେଡ୍ ଚିଲି ପାଉଡର, କଲର୍ ଦିଶବାର୍ ଲାଗି। ଆଉ ନୁନ୍ ତ ନେଇ ଦେମି, ନୁନ୍ ଟିକେ ଦେଲେ ବି ହେସି, ବାକି ମୁଇଁ ନାଇଁ ଦେଇ। ଆଉ ସବୁକେ ଭଲସେ ମିକ୍ସ କରିଦେବି। ଆଉ ପହେଲା ପନିରକେ ଛନା ହେବା, ତାପରେ ଯେ କ୍ୟାପ୍ସିକମ୍ ଆଉ ପିଆଜକେ ଭଜା ହେବା। ତ ସବୁକେ ମିକ୍ସ କରିଦଉଛେଁ ଦେଖୁନ୍। ଆଉ କଢ଼େଇ ବସେଇକରି ସେଥି ତେଲ୍ ବି ଗରମ କରିଦେମା, ଆଉ ସେଥିରେ ଫ୍ରାଏ କର୍ମା ତାହାକେ। ତାରପରେ ଏଇଟା ଦେଖୁନ୍, ପନିରକେ ମୁଇଁ ଦୁଇଥର କରି ଫ୍ରାଏ କରିଦେଲି। ତାପରେ ସେହି ତେଲରେ ନ ବେଶୀ ଟିକେ ତେଲ ଦେଇଥିଲି, ତ ସେଇ ତେଲରେ ପହେଲା ମୁଇଁ ପକାଲି ଆମର ବହୁତ ସାରା ଲେସୁନ୍ ଛୋଟ ଛୋଟ ପିସ୍ କରି କରି। ତାପରେ ମିର୍ଚା ପକାଲି। ତାରପରେ ଲେସୁନ୍ ମିର୍ଚା ଟିକେ ଜଷ୍ଟ ଫ୍ରାଏ ହେଲା କି କ୍ୟାପ୍ସିକମ୍ ପକାଲି, ଆଉ କ୍ୟାପ୍ସିକମ୍ ଟିକେ ଜଷ୍ଟ ଏଇଟା ହେଲା କି ପିଆଜ ପକେଇ ଦେଇକରି ତାହାକେ ଭଲସେ ଫ୍ରାଏ କର୍ମା। ତାପରେ ଫ୍ରେଣ୍ଡସ୍, ଇଟା କିନି କ୍ୟାପ୍ସିକମ୍ ଆମର ପିଆଜ ସବୁ ରେଡି ହେଇଗଲାନ, ଫ୍ରାଏ ହେଇଗଲାନ ଲଗଭଗ 80%। ଆଉ ତାପରେ ମୁଇଁ ଇନ ସସ୍ ମାନେ ଡାଲବି, ଆଉ ଇଟା 1-2 ଚାମଚ କର୍ନଫ୍ଲାୱାରକେ ମୁଇଁ ଭଲସେ ମିଲେଇ ଦେଇଛେଁ। ଆଉ ଏଇଟା ରଖିଛେ, ଦେଖୁଥିବେ ଆପଣମାନେ। ଆଉ ତାପରେ ଏଥିରେ ଆମେ ଦେମା ସୋୟା ସସ୍, ଚିଲି ସସ୍ ଆର୍ ସେଜୱାନ ଚଟନି ଗୁଟେ ଆନିଥିଲେ ଆଜ୍ଞା, ସେଟା ବି ଦେଲେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ତିନି ସସ୍ ମିଶାଟା ଏ, ଆମର ଚିଲି ସସ୍ ଆଉ ଟମାଟର ସସ୍ ଆଉ ସୋୟା ସସ୍ ମିଶାଟା ଆନିଥିଲେ ଆଜ୍ଞା। ତ ଏଇଟା 4 ଚାମଚ, ମୁଇଁ ଛୋଟ୍ ଛୋଟ୍ ଚାମଚ, 4 ଚାମଚ ଯେନ୍ତା ଲାଗ୍ବା ଯେନ୍ତା ଟିକେ ହେନ୍ତା ଦେଇଛେଁ। ଆଉ ସେ ସେଜୱାନ ଚଟନି ବି 1 ଚାମଚ, ବଡ଼୍ ଚାମଚଟେ ଦେବି। ଇଟା ଦେଖୁନ୍, ତ ଏଇଟା ମୁଇଁ ଆପଣମାନଙ୍କୁ ଦେଖଉଥିଲି, ତିନି ସସ୍ ଗୁଟେ ଥି ଅଛେ ବୋଲିକରି। ଅଲଗା ଅଲଗା ଏନ୍ତା ନି ପକାଲେ ଦିଦି ବୋଲବେ ତ, ହେଥିର୍ ଲାଗି ମୁଇଁ ଫେର୍ ଦେଖଉଥିଲି ଆପଣମାନଙ୍କୁ। ଆଉ ଏଇଟା ସେଜୱାନ ଚଟନି 1 ଚାମଚ ଦେଲି, ଦେଖୁନ୍। ଆଉ ଏତାର୍ ଟେଷ୍ଟ ଦୁସରା ଆଏସି, ନି ପକାଲେ ବି ହେସି, ଅପସନାଲ୍ ଏ, ଲେକିନ୍ ସେଜୱାନ ଚଟନି ପକାଲେ ନାଇଁ ବହୁତ ହିଁ ଟେଷ୍ଟ ତାର୍ ଅଲଗ୍ ଆଏସି। ଆଉ ଦେଖୁନ୍, ଗ୍ରେଭି ବି କେନ୍ତା ଅଛେ। ଆଉ ଆମର୍ କର୍ନଫ୍ଲାୱାର ପାଉଡ଼ର ନାଇଁ କେଁ, ଯେତେବେଲେ ଘୋଲ୍ କରିକିରି ଦେଇଦେମା, ତାର୍ ଗ୍ରେଭି ବହୁତ ବଢ଼ିଆ ଆଏସି। ତ ଦେଖୁନ୍, ସବୁ ହେଇଗଲା ପରେ ଇଟା ଦେଖୁନ୍, ଭଲସେ ଗୁଲେଇ ଦେଇକିରି ତାକେ ଏଥିରେ ଦେଇଦେମା, ଯେତ୍କି ଗ୍ରେଭି ରଖବାର୍ କଥା। ତ ଟିକେ ମୋଟା ହେଇଗଲା, ତ ଆର୍ ଟିକେ ଜଷ୍ଟ ପାଏନ୍ ମୁଇଁ ଆଡ଼୍ କରମି ଏଠାରେ। ବେଶୀ ଟିକେ ମୋଟା ହେଇଗଲା ଆମର୍ କର୍ନଫ୍ଲାୱାରଟା, ତ ଟିକେ ଜଷ୍ଟ ପାଏନ୍ ଆଡ଼୍ କରବି। ଆଉ ନୁନ୍ ନୁନା ମୁଇଁ ଦେଇ ସାରିଲିନ ଏଥିରେ। ତାପରେ ଭଲସେ ଫୁଟବାର୍କେ ଦେମା, ଫୁଟି ସାରିଲେ କି ଆମେ ପନିର୍କେ ଆଡ଼୍ କର୍ମା। ତ ଦେଖୁନ୍, କେତେ ବଢ଼ିଆ ଡେଲିସିୟସ୍ ଦିଶୁଛେ ବି ତୁନ୍ଟା। ତ ଆଉ ଟିକେ ଲାଗ୍ବା କେଁ ବୋଲିକରି ଫେର୍ ମୁଇଁ ଏଇଟା ପଛେ ଆଉ ଟିକେ ଏଇଟା ପକାଲି, ଦେଖିପାରୁଥିବେ ଆପଣମାନେ। ତ 3-4 ଚାମଚ ଦେଇଥିଲି, ଫେର୍ ଅଧା ଚାମଚ ଦେଲି। ତାପରେ ଏନ ପନିର୍କେ ଆଡ଼୍ କରିଛେଁ, ଦେଖୁନ୍, ଭଲସେ ଫୁଟବାର୍କେ ଦେଲି। ଆଉ ଫୁଟି ସାରିଲା କି ପନିର୍କେ ଆଡ଼୍ କରିଛେଁ। 2-3 ମିନିଟ୍ ଯା ପକନେ ଦେମା, ହେଇଯିବା। ତାପରେ ଆମେ ଚିଲି ପନିର ଏ ଡବାରେ ଭରିକି ରଖିଦେମି। ଇଟା ଫ୍ରେଣ୍ଡସ୍ ଦେଖୁନ୍, ରେଡ଼ି ହେଇଗଲା ଆମର୍ ଚିଲି ପନିରଟା। ଆଉ ତାରପରେ ମୁଇଁ ତାକେ ଗାର୍ନିଶ୍ କରବାର୍ ଲାଗି ଉପରେ କିନି ଧନିଆ ପତର୍ ଛୋଟ୍ ଛୋଟ୍ ପିସ୍ କରି କାଟିକିରି ଦେଇ ଦେଇଛେଁ। ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍ ଆପଣମାନେ, ଦେଖିଲେ କି ପାଟିରୁ ଲାଳ ବହିଯିବ ଲୋ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଛେ 8:30 ହେଇଛେ, ଟାଇମ୍ ବି ବେଶୀ ନି ହେବାର୍ ତେ, ଲେକିନ୍ ଆଜ୍ଞା ଜଲ୍ଦି କଲା ଡିନର୍ କର୍ମା ବୋଇଲେ ତ ମୁଇଁ ରନ୍ଧା ବଢ଼ାଟା କରିଦେଇଛେଁ। ଆଉ ରନ୍ଧା ବଢ଼ା ବୋଇଲେ ମୋର୍ ହେଇଛେ ଗାଜର ପରାଠା ସାଙ୍ଗେ ଆମର୍ ଚିଲି ପନିର ଆଉ ଏଇଟା ଟିକେ ସଫା କରିଦେସି, ବେଶୀ ହେଇଗଲେ ଫେର୍ ବେଶୀ ଛିଟ୍ ପଡ଼ବା। ତ ଏଇଟା ସଫା ସୁତର କରିଦେସି, ଫେର୍ ଆପଣମାନଙ୍କ ସାଙ୍ଗେ ମିଲୁଛି। ତ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଲା 8:30 ଆଉ ଆଜ୍ଞା ଭୋକ୍ କରିଛେ ବୋଲଛନ୍। ତ ଏଇଟା ଦେଖୁନ୍, ଆମର୍ ପନିର ଚିଲି କେତେ ବଢ଼ିଆ ହେଇଛେ। ଆଉ ଏଇଟା ପନିର ଚିଲି, ସଲାଡ୍, ଆଉ ଏଇଟା ଅଛି ଆମର୍ ପରଟା, ରୁଟି ସବୁ। ତ ଖାନା ପିନା ଶୁରୁ କର୍ମା ଇହାଦେକା। उड़ उड़ कर सैर करके मन हो गया है शांत। झट। ଇଟା ଆଜ୍ଞା ଲଗେଇଥିଲେ ହିନ୍ଦୀ କାହାନିଆ, ତ ଦେଖି ଦେଖି ଖାଉଥିଲୁ। ତ ଚିଲି ପନିର ସାଙ୍ଗେ ଗାଜର ପରଟା, ତାର ସାଙ୍ଗେ ରୁଟି ଆଉ ଗୁରସ୍, ଆମର ଖାନା ଚାଲିଛେ, କାହାନୀ ଦେଖା ବି ଚାଲିଛେ। ତାପରେ ଖାନା ପିନା କରିଦଉ, ଭିଡ଼ିଓକେ ବି ଏଣ୍ଡ କରମା। ସୋ ଫ୍ରେଣ୍ଡସ୍, ଖାନା ପିନା ସରଲା, ଖୁରିଗିନା ସଫା କଲି, ଘର ଦ୍ୱାର ସବୁ ପୁଛାପୁଛି କଲି। ଟାଇମ୍ ବି ହେଲାନ, 9 ବାଜିଲାନ, ଆର୍ଲିୟର ଖାନା ପିନା ହେଲା। ତ ଭିଡ଼ିଓଟା ଏଠାନେ ଏଣ୍ଡ କର୍ମା। ଭିଡ଼ିଓଟା କେନ୍ତା ଲାଗଲା ବତାବେ, ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ନାଇଁ ଗୁଟେ ଲାଇକ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରବେ। କେହି ବି ଚ୍ୟାନେଲ୍ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଦବେଇ ଦେବେ, ଯେନ୍ତା କି ଆର୍ ଗୁଟେ ଭିଡ଼ିଓ ଆସଲେ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚି ଯିବା। ମିଲମା ଫେର୍ ନୂଆ ଫ୍ରେଶ୍ ବ୍ଲଗ୍ରେ, ସେତ୍କି ବେଲେ ଯାକ ବିଦାୟ ଦଉଁ। ଜୁହାର, ଜୟ ମା ସମଲେଇ, ବାଏ ବାଏ।